ଜୟ ମା ସମଲେଇ, କେନ୍ତା ଅଛ ମୋର୍ ଭାଇ ଆର୍ ବହେନ୍ ମାନେ? ନାଇଁ କହେଁ, ଦେଖବ ଅଟକ। ର, ର, ମୁଇଁ କହିଦଉଛେଁ ସାଙ୍ଗମାନେ, ଇଟା ହଉଛେ ତାକର୍ କ୍ୟାରିକେଚର ଆର୍ଟ, ଆଉ ମୁଇଁ ତାହାକୁ କ୍ୟାରିକେଚରରେ ବନେଇଛେଁ। ତମେ ବି ଫଟୋ କାଟବ? ଏ ଦେଖୁଛ, ମୋର୍ ଝି ମତେ ଦେଖି ରଙ୍ଗ, ତମର ହାତ ଦେଖେଇ ଦିଅ ତ, କେନ୍ତା ହେଇଛି ଯେ? ଆରେ ହାତ, ଇ ବା, ଏତେ ରଙ୍ଗ ହେଇଗଲାନ। ଫଟୋ କାଟମି। ଫଟୋ କାଟବ? ଫଟୋ କାଟମି ମୁଇଁ। ଫଟୋ କାଟବ? ହେଡ଼େ ଲୁକର୍ କ୍ୟାରିକେଚର ଇହାଦେ କାଟବ, ଆର୍ ଟିକେ ଦାଢ଼ି ମେଛା ସବୁ ସେଭିଂ କି ଫ୍ରେଶ୍ ହେଇକିରି ଆସବ ବୋଇଲେ କେନ ଭିଡିଓ। ହ୍ୟାଲୋ ଗାଇଜ୍, ତମେ କେନ୍ତା ଅଛ? କେନ୍ତା ଅଛ? ଏନ୍ତା ଷ୍ଟାଇଲରେ ପୁରା। ଭଲ୍ ଥିବେ ଆଶା କରୁଛେଁ, ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ତ ଆଜିର ମାନେ ବ୍ଲଗ୍ ଭିଡିଓକେ ଆପଣମାନଙ୍କୁ ମୁଇଁ ତେହେ ଦିଲ୍ ସେ ସ୍ୱାଗତ କରୁଛେଁ। ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ଥମ୍ବନେଲ୍ ଦେଖିକିରି ଜାନି ଯାଇଥିବେ କି ଆଜିର୍ କାହାର କ୍ୟାରିକେଚର କର୍ମା। ଆଉ ଆଜି ଯାହାର କ୍ୟାରିକେଚର କରାହଉଛେ ପୁରା ଇଣ୍ଟରେଷ୍ଟିଂ କପୁଲ୍ ଏ, ଆଉ ଦୁଇ ଜଣ ମାନେ ସମ୍ବଲପୁରୀ ବ୍ଲଗ୍ ଭିଡିଓକେ ପୁରା ବହୁତ ଆଗକେ ନେଇଗଲେନ, ଯେନ୍ଟା କି ତାକର କଣ୍ଟେଣ୍ଟ ଗୁଟେ ବହୁତ ୟୁନିକ୍ କଣ୍ଟେଣ୍ଟ ଏ। ଲୋକ୍ ପଟି ପୁଟା କରି ଗୁଟେ ଅଲଗା ଟାଇପ୍ର ହେଲା ବେଲକେ ସେ ତାକର ଖାଲି ଖୁଆ ପିଆ ଆଉ ମାନେ ତାକର ଚାଟି ଭଲିଆ ଲୋଡ଼ିଥିସନ୍ ନ, ସେଥିର୍ ଲାଗି ଗୁଟେ ବହୁତ ମଜା ଲାଗ୍ସି ତାକର ବ୍ଲଗ୍ ଦେଖବାର୍ ଲାଗି। ମୁଇଁ ତ ତାକର କ୍ୟାରିକେଚର ବନାବାର୍ ଲାଗି ରେଡି ଅଛେଁ। ଆପଣମାନେ ଚାଲୁନ୍, କ୍ୟାରିକେଚର କେନ୍ତା ହେଇଛେ ଦେଖବାର୍ ଲାଗି ରେଡି ଥଉନ୍। ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଆଉ ଯଦି ଭଲ୍ ଲାଗୁଛେ ଭିଡିଓ, ଆଉ ଭିଡିଓଟା କେନ୍ତା ଲାଗୁଛେ ନିହାତି ହିସାବେ କମେଣ୍ଟ କରିକି ଜଣାବେ। ତ ଚାଲୁନ୍, ଆଜିର ବ୍ଲଗ୍ ଭିଡିଓକେ ଷ୍ଟାର୍ଟ କର୍ମା। ତାର୍ ଆଗରୁ ମୁଇଁ କାହାର ଆଜ୍ କ୍ୟାରିକେଚର କରୁଛେଁ, ତାକର ଫେସ୍ଟା ବି ମୁଇଁ ଦେଖେଇ ଦଉଛେଁ, ଦେଖ। ଆପଣମାନଙ୍କର ସପୋର୍ଟ ଆଉ ପ୍ୟାର ଲାଗି ହେଦିନ ଯେନ୍ ଆମେ ପ୍ରଶାନ୍ତନୁ ସମ୍ବଲପୁରୀ ବ୍ଲଗ୍ର କ୍ୟାରିକେଚର ବନାଲା, ତାକର୍ ନିକେ ବି ଭିଡିଓ ପହଞ୍ଚି ଯାଇଛେ। ଆଉ ସେ ଦେଖିକିରି ଏନ୍ତା ଗୁଟେ ବଢ଼ିଆ କମେଣ୍ଟ ଦେଇଛନ୍। ଦେଖୁନ୍, କମେଣ୍ଟ ଦେଖୁନ୍, କାଣା ଲେଖିଛନ୍ ଯେ। ଏଠାନେ ସେ ନାନୀ ଲେଖିଛନ୍ କି, "Thank you so much, ବହୁତ ବଢ଼ିଆ ବନେଇଛ, ଅଲ୍ the best." ମୁଇଁ ବି ପୁରା ହୃଦୟରୁ, ଦିଲରୁ ଧନ୍ୟବାଦ ଜଣାଉଛେଁ କି ଆପଣ ମୋର୍ ଭିଡିଓ ଦେଖିକିରି କମେଣ୍ଟ କଲେ। ତାକର୍ ବ୍ଲଗ୍ ଯେତେବେଲେ ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଲି, ମତେ ଗୁଟେ ବହୁତ ଅଜୀବ ଲାଗଲା। ଆରେ ପୁରା ଇଟା କେନ୍ତା ପୁରା କପୁଲ୍ଟେ ଅନ୍, ସବୁବେଲେ ପୁରା ଲାଗୁଛନ୍ ନ। ଆର୍ ଇଆଡ଼େ ଯେ ସେ ଦିଦି ହମିଶା ଯେତେବେଲେ ଦେଖିଲେ ପୁରା ହାପ୍ରି ଭଲିଆ ଖାଉଛନ୍ ନ। ଇଟା ଦେଖିକି ମତେ ପୁରା ଅଜବ ଲାଗିଗଲା। ତାପରେ ଭାବଲି କି ଆଗାମୀ ବ୍ଲଗ୍ ଭିଡିଓ ତାପରେ ତାକର୍ କାଣା ଆସୁଛେ ଦେଖୁଁ। ଏନ୍ତି ଦେଖି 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 ଦେଖି, ତାକର୍ ବ୍ଲଗ୍ ଭିଡିଓ ଦେଖି ଦେଖି ମତେ ବି ଅଭ୍ୟାସ ହେଇଗଲା କି ତାକର୍ ବ୍ଲଗ୍ ଭିଡିଓ ଦେଖିଲେ ଭଲ୍ ଲାଗ୍ସି ଆଉ ମାନେ ଖୁସ୍ ଲାଗ୍ସି ସେ କପୁଲ୍କେ, ଯିଏ କି ପୁରା ଦେଖ ଲଡ଼ି ଭିଡ଼ିକିରି ଭିଡିଓ ବଢ଼ିଆ ବନଉଛନ୍। ତାର୍ ସାଙ୍ଗେ ସାଙ୍ଗେ ତାକର୍ କଣ୍ଟେଣ୍ଟ ପୁରା ଆମର୍ ସମ୍ବଲପୁରୀରେ ପୁରା ୟୁନିକ୍ ଏ। ଆଉ ପୁରାପୁରି ସେମାନେ ଗୁଟେ କିଛି ଅଲଗା ଜିନିଷ୍ ଦେଖାସନ୍ ଆଉ ମତେ ବହୁତ ଭଲ୍ ଲାଗ୍ସି ତାକର୍ ଭିଡିଓ ଦେଖବାର୍ ଲାଗି। ତ ସାଙ୍ଗମାନେ, କ୍ୟାରିକେଚର ଆର୍ଟ ବେଲେ ଇଆଡ଼େ ଦେଖମା ବେଲେ ନେକେ ତାକର୍ ଭଲିଆ ଯଦି କାର୍ଟୁନ୍ ଟାଇପ୍ର ଟିକେ ଜଷ୍ଟ ହେଇ ବସଲା ବେଲେ ଭିଡିଓ କିମ୍ବା ଡ୍ରଇଂ କରବାର୍ ଲାଗି ବହୁତ ଭଲ୍ ଲାଗ୍ସି ଆଉ ଖୁସି ଲାଗ୍ସି। ଆଉ ଯଦି ସେ ଭଲିଆ ଯଦି ନାଇଁ ଦେଖାଗଲା ବେଲେ ମାନେ ମଜା ନାଇଁ ଲାଗେ ଆଉ ଡ୍ରଇଂର କିଛି ବି ଭ୍ୟାଲୁ ନାଇଁ ଥାଏ। ଇଥିରେ କଥା ହଉଛେ କି ତାକର୍ କ୍ୟାରିକେଚର ବନାବାର ଅର୍ଥ ହଉଛେ କି ତାହାକୁ ମାନେ ଟିକେ ଜଷ୍ଟ କାର୍ଟୁନ୍ ଟାଇପ୍ର ବନାବାର ଅଛେ। ଆଉ ମତେ ଯାହା ଲାଗୁଛେ କି କାର୍ଟୁନ୍ ଟାଇପ୍ର ଆଉଟଲାଇନ୍ ହେଇଗଲାନ ଆଉ ଭଲ୍ ବି ଦିଶୁଛେ। କଥା ହଉଛେ କି ଇଥିରେ ମୁଇଁ ଆଜ୍ ପେନସିଲ୍ କଲର୍ କର୍ମି କି କେନ୍ କଲର୍ କର୍ମି, ଦେଖମା, ଯେନ୍ଟା ମତେ ସୁଇଟେବୁଲ୍ ହେଇପାରବା ସ୍କେଚ୍କେ ଜାନିକରି ସେଟା କର୍ମା। ଆଉ ବ୍ୟାକଗ୍ରାଉଣ୍ଡ ତ ଦେଖ ଅନ୍ଧାର କଫି ଟାଇପ୍ର ଅଛେ, ଆଉ ସେମାନେ ଇ ଫଟୋ ହିଁ ବୋଧେ DSLRରେ ଘିଚିଥିବେ କି କେନ୍ଥିରେ କାଣା ସେଟା ତ ମୁଇଁ ନାଇଁ ଜାନି, କିନ୍ତୁ ବଢ଼ିଆ ମାନେ ଫଟୋଟେ ଘିଚିଛନ୍, ବଢ଼ିଆ ଲାଗୁଛେ ଫଟୋଟା। ସେଥିର୍ଲାଗି ମୁଇଁ ବାଛଲି ଇ ଫଟୋକେ ତାକର୍ କ୍ୟାରିକେଚର ବନାବାର୍ ଲାଗି। ତ ସାଙ୍ଗମାନେ, କିଏ କିଏ ତାକର୍ ଭିଡିଓ ଦେଖସ, କମେଣ୍ଟ କରିକରି ଜନାବ। କାହା କାହାକେ ମାନେ ଇ ଯୁଡ଼ି ଭଲ୍ ଲାଗ୍ସି ସେଟା ବି କହେବ। ତାର୍ ସାଙ୍ଗେ ସାଙ୍ଗେ ଇହାଦେ ଦେଖ ଆମେ କଲର୍ କର୍ମା। ଆର୍ ମୁଇଁ ଭାବଲି କି ଇଟା କଲର୍ ପେନସିଲ୍ରେ କଲେ ମଜା ନାଇଁ ଆସେ, ସେଥିର୍ଲାଗି ମୁଇଁ ପୋଷ୍ଟର କଲର୍ ଇଠାନେ ୟୁଜ୍ କରିଛେଁ, ଯେନ୍ଟା କି ଟିକେ ମତେ ପରିଶ୍ରମ କରବାର୍କେ ପଡ଼ବା। ଆର୍ ପୋଷ୍ଟର କଲର୍ର କଥା କାଣା କହେମି, ଇଟା ଡୋମ୍ସ ଏ, ଆଉ ଭଲ୍ ଲାଗ୍ସି ପୋଷ୍ଟର କଲର୍ରେ କାମ୍ କଲେ। ଟିକେ ଜଷ୍ଟ ଜୁଗିକରି ରହବାର୍କେ ପଡ଼୍ସି, ଆଉ ଧୀରେ ଧୀରେ କାମ୍କେ ଆଗକେ ବଢ଼ାବାର୍କେ ଇଠାନେ ମତେ ସୁବିଧା ହେଇଛେ। ପ୍ଲିଜ୍, ପ୍ଲିଜ୍ ସାଙ୍ଗମାନେ, ଇ ଭିଡିଓକେ ଏନ୍ତା ହିସାବେ ଲାଇକ୍ କରୁନ୍, ସେୟାର କରୁନ୍ କି ତାକର୍ ନିକେ ଇ ଭିଡିଓଟା କେନ୍ତି କେନ୍ତି କରି ପଲେଇ ଯାଉ, ଆଉ ସେ ବି ଏନ୍ତା ଭିଡିଓକେ ଦେଖିକରି ଖୁସି ହେବେ, ଆଉ ନିହାତି ହିସାବେ ଗୁଟେ ସୁନ୍ଦର କମେଣ୍ଟଟେ ଦେବେ। ଆଉ ଆମେ ତାହାକୁ ଇଟା ଡେଡିକେସନ୍ କରିକିରି ଇ ପେଣ୍ଟିଂଟେ ତାକର୍ ଲାଗି ବନଉଛୁଁ, ଯେନ୍ ଦ୍ୱାରା କି ସେ ଆମକୁ ଏନ୍ତା ନୂଆ ନୂଆ ଭଲ୍ ଭଲ୍ କଣ୍ଟେଣ୍ଟ ମାନେ ଦେବେ, ହସାବେ, ଆଉ ତାକର୍ ବ୍ଲଗ୍କେ ଆମେ ଏନ୍ତା ସବୁଦିନ ଦେଖୁଥିମା। ତ ସାଙ୍ଗମାନେ, ପ୍ଲିଜ୍, ଯେ ଯେ ବି ତାକର୍ ଫ୍ୟାନ୍ ଅଛନ୍, ମୁଇଁ ତ ବି ତାକର୍ ଫ୍ୟାନ୍ଟେ, ସେଥିର୍ଲାଗି ତାକର୍ କ୍ୟାରିକେଚର୍ ଇଟା ମୁଇଁ ବନାଲି। ତ ଆପଣମାନେ ଆକ୍ଚୁଆଲି ଯଦି ତାହାକୁ ଭଲ୍ ପାଏସନ୍ ବୋଲେ ସେୟାର କରୁନ୍, ତାକର୍ ନିକେ ଭିଡ଼ିଓଟା ପହଞ୍ଚି ଯାଉ। ଦେଖ, ଫାଇନାଲି ଇଟା ହଉଛେ ତାକର୍ କେରି କେଚର୍ ଏ, ହେଲା। ଆଉ ଯେନ୍ ଫଟୋଟେ ମୁଇଁ ଅଲରେଡ଼ି, ତାକର୍ ଫଟୋ ମୁଇଁ ଅଲରେଡ଼ି ତାକର୍ କମ୍ୟୁନିଟି ପୋଷ୍ଟରୁ ହିଁ ଇଟା ଆନିଛେଁ, ଆର୍ ଇଟା କରିଛେଁ। ଦେଖ, ଅରିଜିନାଲ୍ ଫଟୋ ଆର୍ ସେ ଫଟୋ ଦେଖ କେନ୍ତା ହେଇଛେ ଯେ, ହେଲା। ଆଶା କରୁଛେଁ କି ଭିଡ଼ିଓଟା ଆପଣମାନଙ୍କୁ ବହୁତ ବହୁତ ଭଲ୍ ଲାଗିଥିବା, ଆଉ ନିହାତି ହିସାବେ କମେଣ୍ଟ କରୁନ୍, ଆଗକେ ଆମେ କାହାର କେରିକେଚର୍ ବନାମା। ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ଆଉ ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ବହୁତ ଭଲ୍ ଲାଗୁଛେ ବେଲେ କମେଣ୍ଟ କରି କରି ଜନଉନ୍, ଆଉ ଇଟା ବି ଜନଉନ୍ କି ନେକ୍ସଟ କାହାର କେରିକେଚର୍ ବନାମା ଯେ ମଜା ଲାଗ୍ବା, ବହୁତ ମାନେ ଏନ୍ଜୟ କର୍ମା। ତାର୍ ସାଙ୍ଗେ ସାଙ୍ଗେ ମାନେ ତାହାକୁ ତାକର୍ ଭିଡ଼ିଓ ବନାବାର୍ ଲାଗି ଗୁଟେ ମାନେ ମୋଟିଭେଟ୍ କର୍ମା, ସେମାନେ ତାକର୍ କଣ୍ଟେଣ୍ଟ କେନ୍ତା ଆଗେ ମାନେ ଆଗ ଆଗ ବଢ଼େତନ୍। ଆଉ ମୁଇଁ ତ ପୁରା ତାକର୍ ଗୁଟେ ବି ବଡ଼୍ ଫ୍ୟାନ୍ଟେ, ତାକର୍ ପ୍ରତ୍ୟେକ ଭିଡ଼ିଓକେ ବି ଦେଖ୍ସି, ମୁଇଁ ଲାଇକ୍ କରସି, ମତେ ଭଲ୍ ଲାଗ୍ସି। ତ ରହୁଛେଁ, ଜୁହାର, ଫେର୍ ଭେଟମା ଆଗାମୀ ଏନ୍ତା ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ ନେଇକରି। ସେତେବେଲେ ତକ୍ ଭିଡ଼ିଓ ଦେଖବାର୍ ଲାଗି ବହୁତ ବହୁତେ ଧନ୍ୟବାଦ ଆଉ ଜୁହାର।